ଟିକେ ଥାବେ ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଇହାଦେ ଦେଖୁନ୍, ଇହାଦେ ଇଟା ସକାଲର୍ 6:30 ବାଜିଛେ, 6 ବାଜଲେ 7 ବାଜବାକେ ଆଉ 15 ମିନିଟ୍ ଅଛେ। ଆଉ ଇଟା ମୁଇଁ ଜଲଖିଆ ବନଉଛେଁ ଦୁହି ଛୁଆର୍ ଲାଗି। ଫାର୍ଷ୍ଟ ତ ଇଶାର ଆଜି ଖୁଲଲା ଆଉ ତାର୍ ସ୍କୁଲ, ଆଉ ସେ କେବିରେ ଏକା ପଢ଼ଲା, ଆଉ 2 ବରଷ ଇନେ ପଢ଼ିଦେବା, +3 ବେଲକେ ଚିନ୍ତା କରମୁ କାଣା କରବା କାଣା ନାଇଁ ଯେ। ବେଲେ ସେଥିର୍ ଲାଗି ଇଟା ସେ ଜଲ୍ଦି ଯିବା 7:10, 7:15ରେ, ବେଲେ ମାମୁନ୍ ତ 8:30 ବଜେ ଯାଏସି। ତ ଇଟା ମୁଇଁ ଆଲୁ ଭଜା ଆରୁ ପୁରୀ ବନେଇ ଦଉଛେଁ। ବେଲେ ଥରେ କେ ଏକା ଇଶା ବି ନେବା ଆଉ ରିଶା ବି ନେବା। ତ କାଲି ଜଣେ ମତେ କମେଣ୍ଟ କରିଥିଲେ ଭଉଣୀ ଗୁଟେ କି ତାର୍ ନାଁ ତ ରିଶା ଦେଇଥିଲ, କାଁ କରି ଫେର୍ ମାମୁନ୍ ମାମୁନ୍ ବୋଲିକି ଡାକୁଛ ବୋଲୁଥିଲେ। ବେଲେ ହେନ୍ତା ସମସ୍ତେ ମାମୁନ୍ ମାମୁନ୍ ଭଲସେ ପ୍ୟାର୍ ସେ ଡାକୁଛନ୍ ବେଲେ କେ ନିକେ ମାମୁନ୍ ହେଇଯାଉଛେ। ଆଉ ଇଶା ଆଉ ରିଶା, ହଁ, ଆଜଠାନୁ ଆଉ ମୁଇଁ ଏତକର୍ ରିଶା ବୋଲିକି ଡାକମି। ଆଉ ତାର୍ ବାବୁ ମା, ବାବୁ ବାପା ତାହାକେ ମାମୁନ୍ ବୋଲିକି ଡାକସନ୍, ଆଉ ଆମେ ରିଶା ବୋଲିକି ଡାକମୁ। ତାର୍ ବାପା ବି ରିଶା ବୋଲିକି ହିଁ ଡାକସନ୍। ବେଲେ ଏଇଟା ଦେଖୁନ୍, ପୁରୀ ବନେଇ ଦଉଛେଁ ଦୁଇ ବୁହେନ୍ ଲାଗି। ଆଉ ଆଜଠାନୁ ମୋର୍ ଡ୍ୟୁଟି ପୁରାପୁରି ଷ୍ଟାର୍ଟ ହେଇଗଲା। ସକାଲୁ ଟିକେ ଶୁଇ ହଉଥିଲା ହେଲେ, ଆଉ ଏଇଟା ତ ପୁରା 6 ବଜେନୁ ଉଠବାକେ ପଡ଼ବା। ଆଉ ଇଶାର ତ କିଛି ନି, ଜଲଖିଆ ଟିକେ ବନେଇଦେଲେ ହେବା, ବାକି ମାମୁନ୍କେ ତ ରେଡ଼ି ଫେଡ଼ି କରିକରି ଫେର୍ ତାହାକେ ସ୍କୁଲ ପଠାବାକେ ହିଁ ପଡ଼ବା। ତ ସେଟା ଆଉ ଫେର୍ ସେ 12, 12:30 ବଜେ ଆଏସି, ତାପରେ ନିଆ ଅନା। ତ ମୁଇଁ ଇଟା ଭାବିଛେଁ ନିକେ, 1 ତାରିଖରୁ ନିକେ ତାହାକେ ସେ ଯେନ୍ ଭେନ୍ ଅଛେ ସ୍କୁଲର, ସ୍କୁଲ ଭେନ୍ କରିଦେମି। ତ ଇଟା ମାମୁନ୍ ବି ସକାଲୁ ଉଠିଗଲାନ, ଇଶା ଉଠେଇଦେଲା, ଆଉ ସେ ସ୍କୁଲ ହେଟା ସେ ଯାଉଛେ ସେଟା ଅଟୋରେ ଏକା, ଯେନ୍ଟା କି ତାର୍ ଯେନ୍ ଆଗରୁ ଯେନ୍ ଅଟୋ ଦାଦା ଯେନ୍ ଆସୁଥିଲେ କିନି, ସେ ଅଟୋରେ ହିଁ ସେ ଯାଉଛେ। ऑटो में जाएगी। ବେଲେ ଦେଖୁନ୍, 18 ବରଷ ତ ହେବାନି ତାଲି, ଆଉ ଇହାଦେ ସ୍କୁଟି ବି ଦେଇନି ହୁଏ। ସ୍କୁଟି ତ ଶିଖଲାନ, ବାକି ନିକେ ଡର ଲାଗ୍ସି ମତେ ଟିକେ। ଆଉ ଅଟୋରେ ଭଲ୍, ବର୍ଷା ଦିନ, ଖରା ବର୍ଷା ଯାହା ହେଲେ ବି ଟେନସନ୍ ନି। ଆଉ ଦିନେ ବି ଆବସେଣ୍ଟ ନି କରନ୍ ତାର୍ ସେ ଅଟୋ ଦାଦା। ବେଲେ ଏଇଟା ମାମୁନ୍ ଉପରୁ ଠିଆ ଉଠିକି ଦେଖୁଛେ ତାକେ ବାଏ କରବାର୍ ଲାଗି। ଆଉ ହେଟା ତ ଇଶା ଗଲାନ, ତାପରେ ଇହାଦେ ଟାଇମ୍ ନି ହେବାର୍ ତାଲି। ଇଏ ବି କହୁଥିଲା, "मुझे लेली कर दो", ସ୍କୁଲ ଯିବାର୍ ଲାଗି ଏତେ ଖୁସ୍ ହେଇଯାଉଛେ ଯେ ନି କହନ। ଆଉ ମାମୁନ୍ ଦେଖୁନ୍ ରେଡ଼ି ହେଇଗଲାନ, ଆଉ ଇହାଦେ 8 ବାଜିଛେ। ସକାଲୁ ତାର୍ ଦିଦି ସାଙ୍ଗେ ଏକା ଉଠିଗଲାନ ଯେ ଜଲ୍ଦି ରେଡ଼ି ହେଲାନ, ବାକି ତାର୍ ସ୍କୁଲ ଟାଇମିଂ ନି ହେବାର୍ ତାଲି। ଆଜି ତୁ କାର୍ ସାଙ୍ଗେ ଯିବୁ? ବାବୁ ବାପା ସାଙ୍ଗେ। ବାବୁ ବାପା ସାଙ୍ଗେ ଯିବୁ ତ? 8 ବାଜିଛେ, ଟାଇମ୍ ନି ହେବାର୍ ତାଲି। ଇହାଦେ ମୁଇଁ ନି ଗାଧବାର୍ ତାଲି, ଆଉ ଛୁଆମାନେ ହେଟା ସ୍କୁଲ ଗଲେନ ଦୁହିଟା। ବେଲେ ଇଟା ମୁଇଁ ଗୁଟେ ନିକେ ଫେସ୍ ପ୍ୟାକ୍ ଗୁଟେ ବନେଇଛେଁ, ଆଉ ଇଟା ନିକେ ଚାଉଲର ଗୁଣ ହେଟା, ଆଉ ହେଥିରେ ଦହି ମିଶେଇଛେଁ, ଆଉ ଟିକେ ବାଗିର୍ ହଲ୍ଦି ଦେଇଦେମା। ମୁହଁ ବେଶୀ ହଲ୍ଦିଆ ହେଇଯାଏସି, ହେଥିରେ ଟିକେ ବାଗିର୍ ଜଷ୍ଟ ହଲ୍ଦି। ତ ଏଇଟା ସପ୍ତାହକ ଯଦି ଥରେ ବି ଯଦି ଲଗାବେ ବେଲେ ନିକେ, ମୁଇଁ ତ ନିଜେ ଏଇଟା ଫାର୍ଷ୍ଟ କାଲି ଏକା ଜାନଲି, ଗୋଟେ ଏନ୍ତା ରିଲ୍ସଟେ ଦେଖୁଥିଲି ଆଉ ନିକେ ଦେଖ୍ସି, ମୁଇଁ ଟ୍ରାଏ କରି ଦେଖ୍ସି। ହଁ, ସପ୍ତାହକ ଥରେରୁ ଦୁଇ ଥର ଲଗାଲେ ବି ଚଲବା। ଆଉ ଚାଉଲର ଗୁଣ, ଯେନ୍ ଚାଉଲ ହେଲେ ବି ଟିକେ ପାଲିସ୍ ଯେନ୍ତା ଥିବା, ସବୁକେ ଏଟା ମିକ୍ସ କରିଦେଇକରି, ଲଗେଇକରି ନିକେ ଏଟା 15 ମିନିଟ୍ ତକ୍ ଲଗେଇ ଦେଇକରି ତାପରେ ଧୁଇଦେଲେ ନିକେ ଭଲ୍ କାମ୍ ଦେସି ବୋଲଛନ୍। ବେଶୀ କରି ଦେଖିବେ ଚେହେରାରେ ନିକେ, ଯାର୍ ନିକେ ଏନ୍ତା ସେ ବ୍ରଣ ମାନେ ଯେନ୍ ପିମ୍ପଲ୍ସ ହଉଥିବା କିନି, ତାର୍ ପିଗମେଣ୍ଟେସନ୍ ନି ହୁଏ। ଆଉ ଯଦି ଚେହେରା ପ୍ଲେନ୍ ଅଛେ, ତ ନିକେ ତାର୍ ସେ ପୁରା କଲା କଲା ଦାଗ୍ ମାନେ ସବୁ ହେଇଯାଉଛେ। ବେଲେ ନିକେ ମୁଇଁ ସବୁ ଜିନିଷ୍ ଘାଏ ଘାଏ ଟ୍ରାଏ କଲିନ, ବାକି ଟିକେ ହେନ୍ତା ରହୁଛେ। ବେଲେ ଇଟା ଘାଏ ଲଗେଇ ଦେଖୁଁ, ଇଟା କାମ୍ ଦେବା କି ନାଇଁ ଦିଏ ଜଣା ପଡ଼ବା। ଇଟା ଦେଖୁନ୍, ଲଗେଇ ଦେଇଛେଁ ଆଉ ଫେସ୍ ପ୍ୟାକ୍। ଆଉ ଇହାଦେ ହେଟା ମାମୁନ୍ ଜଷ୍ଟ ଗଲା, ଇହାଦେ ହେଟା ନିକେ ଯାଉଛେଁ ବେଲେ ଏଟା 10-15 ମିନିଟ୍ ଛାଡ଼ି ଦେଇକରି ତାପରେ ଗାଧି ଯିମି, ପୂଜା ପୂଜି କରମି। ଇହାଦେ ଛୁଆମାନେ ଗଲେ ଆଉ କାଁ କାମ୍ ଅଛେ, କିଛି ନାଇଁ। ଆଉ ଆଜି ତ ହଉଛେ ଶନିବାର, ଆଉ ରନ୍ଧା ବଢ଼ା ବି ବିଶେଷ ହେନ୍ତା କିଛି ନାଇନ। ଯେନ୍ ନନଭେଜ୍ ଦିନ ମାନେ ହେଲେ ନିକେ ଆମ ଘରେ ସେ ବେଲେ ବହୁତ ପ୍ରକାର ହେଇଯାଏସି, ବେଲେ ନିକେ ସବୁ ରାନ୍ଧଲା ବେଲକେ ଟାଇମ୍ ଲାଗିଯାଏସି, ନାଇଁ ହେଲେ ବାକି ଆଉ କିଛି ନାଇଁ, ରନ୍ଧା ବଢ଼ା ଘଣ୍ଟେକର କାମ୍। ବାକି ଜିନିଷ୍ ମାନେ ପୁରା ମୋର୍ ଇ ହାତ୍ ଗୁଟେ ଏନ୍ତା ଦରଦ୍ ହଉଛେ, କାଣା କହେମି ପୁରା। କାଣା ଦେଖୁନ୍ ତ, MRI ନୁ ଆରମ୍ଭ କରିକିରି CT scan ସବୁ କଲେନ। ମଝିରେ ମଝିରେ ପୁରା କାମ୍ ବେଶୀ ହେଇଗଲା ନିକେ, କାମ୍ ନି ହେଲେ ବି ଘାଏ ଘାଏ ଚିଆଁସି, କାମ୍ ହେଲେ ବି ଘାଏ ଘାଏ ଚିଆଁସି। ବେଲେ ମୁଇଁ ପ୍ରାୟ ନିକେ ମୋର୍ ସବୁ କାମ୍ ମାନେ ନିକେ ଡେବ୍ରି ହାତରେ କରବାର୍ ଲାଗି ଚେଷ୍ଟା କରସି କି ଇ ହାତ୍କେ କିଛି ବି ପ୍ରେସର୍ ନି ହଉ। ଆଉ କିଛି ବି ଆର୍ ହେନ୍ତା ବାକି ନିନ। କେନ୍ ଡକ୍ଟର ଯାହା ଯାହା ଭୁବନେଶ୍ୱର ବି ଚାରିଟା ଡକ୍ଟରକେ ଦେଖେଇ ସାରିଲିନ, ସବୁ ଟେଷ୍ଟ ବି କରି ସାରିଲିନ, କିଛି ବି ନି ବାହାରବାର୍। ବାକି କାଏଁଥି ଲାଗି ମୋର୍ ଇ ଭେନ୍ ଦେଖୁନ୍, ଇ ଯେନ୍ ଗୁଟେ ଫୁଲିକରି ନି ରହୁଛେ, ଇ ଭେନ୍ ଫୁଲିକି ଯେନ୍ ରହୁଛେ, ହେଟା ପୁରା ଦରଦ୍ କରୁଛେ ହେଇ ଜାଗା। କାଏଁ ଲାଗି ଯେ କିଏ ଜାନେ ରେ ବୁଆ, ଜୀବନ ନେବା କି କାଣା ଯେ କିଏ ଜାନେ। ହେଥିର୍ ଲାଗି ତ ବୋଲସିଁ, ଜୀବନର କିଛି ବି ଠିକ୍ ଠିକଣା ନି। କେତେବେଲେ କାର୍ ସାଙ୍ଗେ କାଣା ହେବା ଯେ ନି କେଁ, କେହି କିଛି କହି ନି ପାରନ୍। ହେଥିର୍ ଲାଗି କାର୍ ଗାଲି ଝଗର୍, ମାର୍ ଧଡ଼୍, ଧନୀ ଗରିବ୍ କିଛି ବି ଜୀବନରେ କିଛି ନାଇନ। ଆଜି ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, କାଲ୍‌କେ ମୁଇଁ ଥିମି କି ନି ଯେ କିଏ ଜାନେ। ବେଲେ ସେଟା ଏକା ବୋଲସିଁ, ହେଥିର୍ ଲାଗି ମତେ କାର୍ ମନ୍ କଷ୍ଟ ଦେବାର୍ ଲାଗି ଭଲ୍ ଏକା ନି ଲାଗେ। କେନ୍ତା କରି ସମସ୍ତେ ଏନ୍ତା ଚାଲାକ୍ ହେଇପାରସନ୍ ଆର୍ ଏନ୍ତା କଥା ମାନେ ବି କହେସନ୍ ଯେ ନିକେଁ, ସେଟା ମତେ ପୁରା କାବା ଲାଗିଯାଏସି। ଜୀବନର କିଛି ବି ଠିକ୍ ଠିକ୍ ନାଇନ, ସମସ୍ତଙ୍କର ସାଙ୍ଗେ ମିଶିକରି ରହେବାର୍ କଥା। କମ୍ ସେ କମ୍ କାଲି ମୁଇଁ ମରିଗଲେ ଆପଣମାନେ ଏତ୍କି ମତେ ଯେତେ ଭଲ୍ ପାଉଛନ୍, ଏତ୍କି ସୋର୍ ତ କରବେ, ହଁ, ଜଣେ ଥିଲା, ଭିଡ଼ିଓ ବନଉଥିଲା, ଭଲ୍ଟା କି ଖରାପଟା, ହେଟା ତ ବଡ଼୍ ଜିନିଷ୍ ହେ। ବାକି ଆମେ କାଣା ଓ ନେଇକରି ଯିମି ମୁଇଁ କହୁନ୍? ଆପଣମାନଙ୍କର ଏତ୍କି ଏକା ଭଲ୍ ପାଇବା ଦରକାର୍ କି ଯେନ୍ଟାକି ମୁଇଁ ମରିଗଲା ପରେ ବି ମତେ ସୋର୍ କରୁଥିବେ ଆପଣମାନେ। ତ ଚାଲୁନ୍, ମୁଇଁ ଟିକେ ଶୁଖି ଶୁଖା ଯାଉ, ଆଉ ଗାଧେଇ ଗୁଧା କରି ଫିର୍ ଆପଣଙ୍କର ସାଙ୍ଗେ କଥା ହଉଛେ। ଆଉ ଟାଇମ୍ ହେଇଯିବା, ନି ହେଲେ 9 ବାଜିଯିବା। ତ ଏଇଟା ଦେଖୁନ୍, ଏଇଟା ମୁଇଁ ସବୁ ସଫା ସୁତର୍ କରୁଛେଁ। ଏ ଶାଢ଼ୀ ପଟା ଏଇନା ପୁରା ଯେନ୍ତା ଅବସ୍ଥାରେ ଏଇଟା ପଡ଼ିଥିଲା ଯେ ନିକେଁ, ଏଇଟା ହେ ଉପରେ ଯୋଉଟା ପଡ଼ିଛେ, ହେଟା ବି ସଫା କରମି। ଆଉ ସବୁ ଘର ଦୁଆର ଟିକେ ସଫା ସୁତର୍ କରୁଛେଁ, ଛୁଆମାନେ ତ ସ୍କୁଲ ଗଲେନ। ଆଉ ଏଇଟା ସବୁ ଇ ବକ୍ସ ଗୁଟେ ବଢ଼ିଆ ଥିଲା, ବାକି ମାମୁନ୍ ତାର୍ ଉପରେ ବସିଥିଲା, ଏଟା ବୁଢ଼ା ପଟାର, ବେଲେ ନିକେ ଲେପ କେଚ ହେଇଗଲା, ବେଲେ ଏଟା ଅଲଗେଇ ଦେଲି। ଆଉ ଯାହା ଯାହା ମାମୁନ୍‌ର ସବୁ ଅଲଗାଲା ଡ୍ରେସ୍ ଫ୍ରେସ୍ ମାନେ ସବୁ ଅଲଗେଇ ଦେଇଛେଁ, ଯେନ୍ଟା ନି ଲାଗ୍ବାନ, ଟିକେ ସାନ୍ ହେଇଗଲାନ। ଆଉ ଏଇଟା ଦେଖୁନ୍, ସବୁ ଆଜି ପୁରା ଯେନ୍ତା ହେଲେ ବି ସବୁ କାମ୍ ଧାମ୍ ସବୁ ଏଟା କର୍ମି। ଆଉ ଏଇଟା ଗଦେଇଛେଁ ସବୁ କପଡ଼ା ଲତା, ଅଧା ଚଅଁତିଲିନ, ଆଉ ଅଧା ନି ଚଅଁତିବାର୍ ଥାଲି। ତ ଏ ରନ୍ଧା ବଢ଼ା ଟିକେ କରି ଯାଏସି, ଆଉ ଆସ୍ଲା ପରେ ଫେର୍‌କେ ସବୁ ଚଅଁତା ଚୁଅଁତି କରିକି ସବୁ ରଖ୍ମି। ଆଉ ହେଟା ବି, ହେଟା ଦେଖୁନ୍ କେନ୍ତା ଅବସ୍ଥା ହେଇ ପଡ଼ିଛେ, ହେଟା ବି ସବୁ ଫିକ୍ମି, ଯେନ୍ ଜିନିଷ୍ ଦରକାର୍ ନିନ, ଆଉ ସବୁ ହେଟା ଖାଲି କର୍ମି ସବୁ। କେନ୍ତା ଖରା ଦେଖୁନ୍, ଖୁସ୍ ଲାଗିଯାଉଛେ ଖରା ଦେଖିକରି। ଆଉ ସବୁ କପଡ଼ା ଲତା ସବୁ ଶୁଖେଇଛେଁ ଏଇଟା। ଯାହା ହଉ, ଭଗବାନ ଏତେ ଦିନ ପରେ ଦୟା କରିଛନ୍। ଆଉ ମୁଇଁ ନିକେ ଆକ୍ଚୁଆଲି ଭିଡ଼ିଓ ବନାବାରଟା ପାସରି ଦେଇଥିଲି। ଇହାଦେ ଏଟା ନିକେ 1 ବାଜବାର ପାଖାପାଖି ହେଲାନ, ଆଉ ମା ବାପା ତ ଖାଇ ବି ସାଇଲେନ, ବେଲେ ବାଢ଼ିକି ନେଇକି ସାଡ଼େ ଖାଉଛନ୍। ଆଉ ଏଇଟା ଆଜିର ରନ୍ଧାବଢ଼ା ଦେଖୁନ୍, ଆଲୁ ଭଜା ଆଉ ଏଇଟା ପୁଟଲ୍। ଆଉ ଏଇଟା ଆମର୍ ବାଡ଼ିର ପୁଟଲ୍ ଏ। ଦିନେ ଆଉ ପୁଟଲ୍ ଫଲୁ ଆର୍ ନିକେ ଦିନେ ଆମର୍ ଗାଁକେ ନେଇକିରି ଗଲେ ଆପଣମାନେ ଦେଖିବେ କେନ୍ତାରେ ପୁଟଲ୍ ଫଲସି ଯେ। ଆରୁ ଟିକେ ଖରାଖୁରି ହଉ, କାଦୋ ନେଲେ ହେଇଥିସି ସେ ଜାଗାରେ। ଆଉ ହେଟା ଦେଖୁନ୍ ଶାଗ୍, ଗଧା ଶାଗ୍, ଗଧା ଶାଗ୍ ଆରୁ ଏଇଟା ଭେଣ୍ଡି ଖଟା। ଆଉ ଏଇଟା ଟିକେ ଟିକେ ବୋଲି ଭାବୁଥିବେ, ବାକି ହେଟା ଖାଇସାଇଲେନ ଅଧା ଲୋକ୍ ବୋଲିକିରି ହେଟା। ଆଉ ମୁଇଁ ଭିଡ଼ିଓ ପଛେ ବନାଲି, ସୋର୍ କଲି ଯେନ୍ତା ନି ବନେଇନ ଆଜି ଖାନା ପିନାର ବୋଲିକିରି। ଆଉ ସକାଲେ ହେଟା ପିଠା ଆଉ ଚଟନି ବନା ହେଇଥିଲା। ହେଟା ଦୁଇ ଫାଲ୍ ପିଠା ନିକେ ଅଗଲିଛେ ତାଲି, ଆଉ ଚଟନିକେ ହେଟା ଫ୍ରିଜରେ ଭରି ଦେଇଛନ୍ ନାନୀ। ଆଉ ଇଏ ଆମ୍, ଆମର୍ ଗଛର୍ ଆମ୍ ମାନେ ଇଟା। ଆମ୍ ବେଲେ ନିକେ ଇଟା ଗୁଟେ ଆଘର୍ ଭିଡ଼ିଓ ବୋଲୁନ୍ ତ, ଇଟା ଯେନ୍ ଉଆଁସ୍ ବେଲର୍ଟା ବୋଧେ, ଉଆଁସ୍ ବେଲର୍ଟା ମୁଇଁ ମେହେନ୍ଦି ଲଗେଇଛେଁ। ଆଉ ଭିଡ଼ିଓ ମାନେ କେତେଟା ରହି ବି ଯାଇଛେ, ମୁଇଁ ଦେଇ ବି ନି ପାରବାର୍, ସୋର୍ ବି ନି ପଡ଼ବାର୍। ବେଲେ ଇଟା ଆମର୍ ଗଛର୍ ଆମ୍, ଇଟା ପଚାଲାଟା, ଇଟା ଦାଦା ସବୁ ପଚାସନ୍ ଏନ୍ତା କରି ସେ ମଠିଆ ଭିତରେ ଭରି କରି। ଆଉ ଇଟା ଦେଖୁନ୍ ମସ୍ତ ପୁରା କେନ୍ତା ଦିଶୁଛେ ବି, ଆଉ ବହୁତ ମିଠା ପୁରା, ଏତେ ମିଠା ଯେ ନିକେ ଗଛେ ଯଦି ରହେବା ବେଲେ ବେଶୀ ପାଚି ଗଲେ ପୁରାପୁରି କିରା ହେଇଯାଏସି, ବେଲେ ବହୁତ ମିଠା। ଇହାଦେ ଆମେ ନିକେ ରାନ୍ଧି ବାଢ଼ି ସାଇଲିନ, ହେଟା ସବୁ ରନ୍ଧା ବଢ଼ା କାମ୍ ଧାମ୍ ସବୁ ସରଲା। ଆଉ ଇହାଦେ ସମସ୍ତେ ଆମେ ଯାଉଛୁଁ, ଗୁଟେ ସରପ୍ରାଇଜଟେ ଅଛେ ଆପଣମାନଙ୍କର ଲାଗି। ତ ଚାଲୁନ୍, ମୁଇଁ ଦୁକାନକେ ଗଲେ କହେମି। ଆଉ ଆୟୁଷ, ଇଶା, ମାମୁନ୍, ମୁଇଁ ଚାରି ଲୋକ ଯାଉଛୁଁ ଗାଡ଼ିରେ। ଆଉ ସେଟା ଆଜି ଆନମୁ, ବହୁତ ଦିନର ସ୍ୱପ୍ନ ପୁରା ହଉଛେ ଆଜି ଆପଣମାନଙ୍କର ଦୟାରୁ, ଆପଣମାନଙ୍କର ଆଶୀର୍ବାଦ ଭଲ ପାଇବାରୁ। ତ ଚାଲୁନ୍, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖିପାରବେ ମୁଇଁ କେନ୍ ଜିନିଷ୍ କହୁଛେଁ ଯେ। ତ ଚାଲୁନ୍ ଯିମା। किसका? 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 ଦୀପେଶ ନାଇଁ ଗଲେ ତ ଆମେ 15 ଲୋକ ହେନ୍ତା ଏକା ହଉଛୁ। इसका पर्स है। हाँ। मुझे ऐसा लगता है बिल्कुल का होगा। କାଁ ଆଉ ସାମାନ? ବେଟର ଜିମ୍ ଲେଖେ। ଖାଇବୁ କେଁ ଦହିବରା? ଟିକେ ହେଲେ ସୁଧରା। 8000 ଟଙ୍କା। ପେଟେ ତୋର କାଣା ଅଛି? 5000 ଟଙ୍କା ଜିମ୍ 3 ମାସ। ଇହାଦେ ଚିଙ୍ଗିରି ଖାଇକରି ଆଇଲୁ। टिफिन लेके नहीं आए। ଇଟା ନିକେ ଆଗର୍ ଭିଡିଓ ଗୁଟେ, ଆଗର୍ ବେଲେ 15ରୁ 20 ଦିନ ହେଇଗଲାନ। ଆଉ ସେ ଭିଡିଓ ଇଟା ଏତେ ଦିନ ତକ୍ ସେ ନି ଦେଇ ପାରୁଥାଇ, ରହିଯାଇଥିଲା, ସୋର୍ ନି କରୁଥାଇ। ବେଲେ ନିକେ ସବୁ ଗ୍ୟାଲେରୀ ଖାଲି କରୁଛେଁ, ଇହାଦେ ଆଗର୍ ଆଗର୍ ଭିଡିଓ ମାନେ ସବୁ ଇଟା ଅପଲୋଡ୍ କରିକରି। ଆଉ ଇଟା ଆମେ ଯାଉଛୁଁ, ସମସ୍ତ ଛୁଆମାନେ ଆର୍ ମୁଇଁ କରି ମୋବାଇଲ୍ ଆନି ଯାଉଛୁଁ, ସେଟା ବି ମୋର୍ ପଇସାରେ। ଆଉ କେତେ ହଜାର ବାଲା ମୋବାଇଲ୍ ଆନମି ଯେ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଯେ ଦେଖିପାରବେ ଆଗକେ କେନ୍ତା ଭିଡିଓ ଆନଲି। ଭିଡିଓ ତ ମୁଇଁ ଆନି, ସରି, ଭିଡିଓ ବୋଲଛେ। ନାଇଁ, ନାଇଁ, ଦହିବରା ଖାଇବୁ, ଦହିବରା। ଆଉ ଏତେ ଦିନ ବି ହେଇଗଲାନ, ବାକି ସେ ମୋବାଇଲ୍ ଭିଡିଓ ପୁରା ଅରିଜିନାଲ୍ ଚେହେରା ଯେନ୍ତା କି ଆଇଫୋନ୍, ସେଥିର୍ଲାଗି ଆଇଫୋନ୍ ମତେ ଭଲ୍ ନାଇଁ ଲାଗେ। ଏଇଟା ବି ସେହି ପୁରା ଯେନ୍ତା ଥିବେ ନି ହେନ୍ତା। ବେଲେ ଏଇଟା ନିକେ ବାଟେ ଛୁଆମାନେ ଏଇଟା ଭୋକ୍ କରୁଛେ ବୋଇଲେ ଯେ ନିକେ ଦହିବରା ଖାଉଛନ୍। ଏଟା ନିକେ ଇ ଆମର୍ ଅରବିନ୍ଦ ସ୍କୁଲ ସାମ୍ନାରେ ଦହିବରା ଗୁଟେ ଭଲଟା ମିଲସି। ଆମର୍ ଆୟୁ ସବୁବେଲେ ଖାଏସନ୍। ବେଲେ ନିକେ ଏଇଟା ଦେଖୁନ୍, ମୋର୍ ଲାଗି କେତେ ମିର୍ଚା ବାଲା ଦେଖୁନ୍, ପୁରା ମସ୍ତ ଟେଷ୍ଟି। ଆଉ ସବୁଦିନ ତ ହେନ୍ତା ଖାଇ ନି ହୁଏ, ବାକି ଘରକେ ଆନଲେ ତାର୍ ମଜା ଏକା ନି ଲାଗେ। ବେଲେ ଇନେ ଖାଇବାର୍ ଯେନ୍ତା ଗୁଟେ ମଜା ଲାଗ୍ସି, ଆଉ ଦହି ପାଏନ୍ ପିଇବାର୍ ଟିକେ ଭଲ୍ ଲାଗ୍ସି ନିକେ, ଏନ୍ତା ଘରକେ ଆନଲେ କିଛି ହେନ୍ତା ଟେଷ୍ଟ ନି ଲାଗେ। ଚଲୋ। ଗୋଟେ କମ୍ପ୍ୟୁଟରରେ ସେ ଲ୍ୟାପଟପ୍। ଟିକେ ଥାବେ, ଟିକେ ରହ। ଗୋଟେ CPU ରେ ପାୱାର କେବଲ୍ ଯେନ୍ତା ଲାଗ୍ସି ହେନ୍ତା ଥିଲା। ଆଉ ଗୋଟେ ପାୱାର କେବଲ୍ ସେ ଗୋଲ୍ଡ। ତ ହେ ଫୋନ୍ ମୁଇଁ ନେମି ହେଟା, ସିଆଡ଼େ ନିକେ ମାମୁନ୍ ବସିଛେ ସୋଫାରେ, ଆଉ ଇଆଡ଼ୁ ଆମେ କଭର୍ ଫଭର୍ ହେଟା ମାନେ ସବୁ ଦେଖୁଥିଲୁ, ଆଉ ସେ ଇଶାର ତାର୍ ଫୋନ୍ର ଲାଗି। ଆଉ ଏଇଟା ସବୁ ଚାଲିଛେ କାଗଜ ପତର, ଯେହେତୁ ଏତ୍କି ପଇସା ଥରେକେ କେ ନେଉ କିଏ ପାଏବା, ହେଲେ ନିକେ ଏଇଟା ମୋବାଇଲ୍ ନଉଛେ ମୁଇଁ ମୋର୍ EMI ରେ, ମୋର୍ କାର୍ଡ଼ ବି ବନାଲି ଆଜି ମୋର୍ ନିଜର୍, ଆଉ ମାସ୍କ ମାସ୍ ପଇସା କଟବା, ପୁରା 18 ମାସ୍ରଟା କରାହେଇଛେ। ଆଉ ଏ ଫୋନ୍ କେତେ ରେଟ୍ ପଡ଼ଲା କାଣା ଯେ ଆପଣମାନେ ଜାଣିଥିବେ ବେଲେ କହେବେ, ମୁଇଁ ଆଉ ନାଇଁ କହେନ। ଏଇଟା X Pro 200 ବୋଧେ, ଏଇଟା ଭିଭୋର ଏକା। ମତେ ଫିଲ୍ଟର ବାଲା ମୋବାଇଲ ବହୁତ ଭଲ୍ ଲାଗ୍ସି। ବାକି କାଁ କରବେ, ଏଇଟା ବି ରିଏଲ୍ ହିଁ ଦେଖଉଛେ, ବେଶୀ ଫିଲ୍ଟର ନାଇଁ ହଷ୍ଟେଲ ପଠେଇଦେମି ପୁରା। ବେଲେ ହେଟା ମୋବାଇଲ ଆନଲୁ, ଆଉ ମୋବାଇଲ ଆନି ଉନା କରି ହେଟା ଏବେ ଯାଉଛୁଁ ଘରକେ। ଘରେ କେନା ଆବାଜ ହେବା? ଆଉ ମୁଇଁ ଆପଣମାନଙ୍କୁ ଫେର୍ ଫୋନ୍ ଦେଖାମି ଘରକେ ଗଲେ। ଆଉ ହେଟା ତ ଆନଲି, ହେଟା ତ ଆପଣମାନେ ଦେଖିଛନ୍ ଫୋନ୍, ହେ ଫୋନ୍ ଏକା। ବାକି କେଭେ ସେ ଫୋନ୍ରୁ ଭିଡିଓ ଷ୍ଟାର୍ଟ କରମି ଯେ କିଜାନେ। ଆଜ୍ ଯେନ୍ ଫୋନ୍ରେ ମୁଇଁ ଭିଡିଓ ବନାସି ନିକେ, ମୋର୍ ଫେଭରେଟ୍ ଫୋନ୍ ଏ ଏଇଟା। ଏଇଟା ବାପା ଘିନିଥିଲେ ଆର୍ ମୋର୍ ଫୋନ୍ ନିକେ ମୁଇଁ ତାହାକୁ ଦେଇ ଦେଇଥିଲି, ଆର୍ ତାକର୍ ଫୋନ୍ ମୁଇଁ ଆନି ପକେଇଥିଲି। ଆଉ ଏତ୍କି ମତେ ଭଲ୍ ଲାଗ୍ସି, ଆଉ ମସ୍ତ ଫିଲ୍ଟର ଏ, ପୁରା ପୁରି ବିନା ମେକଅପ୍ରେ ବି ମେକଅପ୍ କଲା ଭଲିଆ। ଆଉ ଏଇଟା ଇ ଫୋନ୍ ଦେଖୁନ୍, ଇ ଫୋନ୍ ଏକା ଆନିଛୁଁ, ଏଇଟା X200 Pro ଏଇଟା ଆନିଛୁଁ। ଆଉ କେତେ ତାର୍ ରେଟ୍ ଅଛେ ଯେ ମତେ କମେଣ୍ଟ କରବେ, ଆଉ ମୁଇଁ ରେଟ୍ ଆଉ ନି କହେନ। ଆଉ ଏଇଟା ରାତିର ଖାନା, ଆଜି ଆଉ ଖାନା ପିନା ଆଉ କାଣା ଭିଡିଓ ବି ନି ବନେଇନ। ଫୁଲକୁବି ଆଲୁ ତରକାରୀ ଆଉ ରୁଟି, ଆଉ ତଲେ ହେମାନେ ଛୁଆମାନେ ଖାଉଛନ୍, ଆଉ ତାଙ୍କର୍ ଲାଗି ହେଟା ଆନିଛେଁ। ଆଉ ମୁଇଁ ତ ରାତିରେ ନି ଖାଏଁ ବେଶୀ କରି ଭଲ୍ ଖାନା, ଯଦି ଘରେ ଚିକେନ୍ ଫିକେନ୍ ହେଲେ କାଲି ହେଟା ଖାଇଥିଲି, ଆଜି ଆଉ ନି ଖାଏନ। ତ ଚାଲୁନ୍, ଭିଡିଓ ଇନେ ରଖୁଛେଁ, କେନ୍ତା ଲାଗଲା ଯେ କହେବେ। ଆଉ ଗୁଟେ ଜିନିଷ୍, ଏଇଟା ମୁଇଁ ଆମସଢ଼ା ବନେଇଛେଁ, ଆଉ ଏଇଟା ଗ୍ରାଇଣ୍ଡିଙ୍ଗ ନି କରିନ, ହାତେ ଯାହା ଚିଟକିଛେଁ ଆରୁ ଏଇଟା ଶୁଖେଇଦେମି। ଆଉ କେତେ ସେ ଗ୍ରାଇଣ୍ଡିଙ୍ଗ କରମି ବଏଲି ବେଲେ, ଏଇଟା ଆମସଢ଼ା ଶୁଖାଲେ ହେଇକିରି ହେଟା ହେବା। ତ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।